ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ସେମି ଭଜା। ତ ଦେଖୁନ୍, ପହିଲା କଡ଼େଇରେ ତେଲ୍ ଦିଆହେଲା, ତାପରେ ତେଲ୍ ଗରମ୍ ହେଇଗଲା ପରେ ଦେମା ସୁର୍ଷୋ। ସୁର୍ଷୋ ଟିକେ ଦିଆହେଲା ଦେଖୁନ୍, ତାପରେ ସୁର୍ଷୋ ଫୁଟିଗଲା ପରେ ଦେଇଦେମା ଶୁଖା ମିର୍ଚା। ତ ଦେଖୁନ୍, ଦିଆହେଲା ଶୁଖା ମିର୍ଚା ଆଉ ଲେସୁନ୍। ତାପରେ ଏବେ ଦେଇଦେମା ସେମି। ସେମିକେ ଭଲ୍ସେ ବାଛି ବୁଛା କରି ଧୁଇ କରି ରଖା ହେଇଥିଲା। ତ ଦେଖୁନ୍, ଦିଆହେଲା ସେମି। ବହୁତ ଦିନୁ ନାଇଁ ଖାଇଥେଇ, ଇ ବର୍ଷର୍ 2025ର ଇଟା, ମାନେ ଇ ସିଜନ୍‌ର ପହେଲା ଆଜି ଆମର୍ ଘରେ ସେମି ରନ୍ଧା ହେଇଛେ। ତ ସେମିକେ ଟିକେ ଭଲ୍ସେ ଫ୍ରାଏ କର୍ମା। ଏବେ ଦେଇଦେମା ଟିକେ ବାଇଗନ୍, ଆଉ ସେମିରେ ବାଇଗନ୍ ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ। କାହାର୍ ଚଏସ୍ କେନ୍ତା କହୁନ୍ ତ, ବାକି ମତେ ସେମିରେ ବାଇଗନ୍ ଟିକେ ନାଇଁ ଦେଲେ ଭଲ୍ ନାଇଁ ଲାଗେ। ମସଲା ଖାଏବାର୍ ତ ବନ୍ଦ ହେଇଯାଇଛେ ବେଲେ ହେଥିର୍ ଲାଗି ଇଟା ସବୁ ସାଧା ସାଧା ଖାଏବାର୍ ଚାଲିଛେ, ବେଲେ ହେଥିର୍ ଲାଗି ମସଲା କିଛି ଏଡ୍ ନାଇଁ କରବାର୍। ତ ଭଲ୍ସେ ଟିକେ ଭାଜ୍ମା ଆଉ ଭାଜି ହେଇଗଲା ପରେ ସେମିକେ ଏଡ୍ କର୍ମା। ତ ଏବେ ଦେଖୁନ୍, ଦିଆହେଲା ଟେଷ୍ଟ ହିସାବରେ ନୁନ୍, ଆଉ ନୁନ୍ ଦେଲେ ନିକେଁ ଜଲ୍ଦି ସିଝି ଯାଏସି। ଟେଷ୍ଟ ହିସାବରେ ନୁନ୍ ଦିଆହେଲା ଆଉ ଭଲ୍ସେ ଟିକେ ସବୁଆଡ଼େ ଘାଟ୍ମା ବଏଲେ ନୁନ୍ ଭେଦ୍ବା ସବୁଆଡ଼େ ଟିକେ। ତାପରେ ଟିକେ ଦେମା ହଲ୍ଦି। କେତେ ଲୋକ୍ ତ ସିଝେଇକିନା ବି ବନାସନ୍, ବାକି ଯାର୍ ଯେନ୍ତା ଷ୍ଟାଇଲ୍, ଯିଏ ଯେନ୍ତା ରାନ୍ଧବାର୍ ଲାଗି ପସନ୍ଦ କଲା। ଆମ ଘରେ ସବୁବେଲେ ଏନ୍ତା ହିଁ ରନ୍ଧା ହେସି। ତାପରେ ଦେଖୁନ୍, ଦିଆହେଲା ହଲ୍ଦି, ତାପରେ ଏବେ ଟିକେ ଦେମା ମିର୍ଚା ଗୁଣ୍ଡ, ତିଖା ଲାଲ୍ ମିର୍ଚା ଗୁଣ୍ଡ। ରାଗ୍ ଟିକେ ନାଇଁ ଲାଗଲେ ବି ଟେଷ୍ଟ ନାଇଁ ଲାଗେ, ତ ହେଥିର୍ ଲାଗି। ଆଉ ବେଶୀ ରାଗ୍ ଲାଗଲେ ବି ଛୁଆମାନେ ଖାଇ ନାଇଁ ପାରନ୍। ତ ଏନ୍ତା ଉଲ୍ଟି ଉଲ୍ଟି ଟିକେ ଢାପି ଢାପି କରି କିଛି ଟାଇମ୍ ଭାଜ୍ମା। କିଛି ଟାଇମ୍ ଢାପି ଦେଲା ପରେ ଦେଖୁନ୍ କେନ୍ତା ସିଝି ଯାଇଛେ ବାଇଗନ୍ ବି ଆଉ ଆମର୍ ସେମି ବି। ତ ତାପରେ ଦିଆହେଲା ଦେଖୁନ୍ ଟମାଟୋ, ଆଉ ଟମାଟୋକେ ବି ହେନ୍ତା ଟିକେ ଭାଜ୍ମା। ଟମାଟୋ ସିଝିଗଲା ପରେ ରେଡ଼ି ହେଇଯିବା ଆମର୍ ସେମି ଭଜା। ଫ୍ରେଣ୍ଡସ୍, ଦେଖୁନ୍, ସେମି ଭଜା ରେଡ଼ି ହେଇଗଲା, ସିଝିଗଲା ଟମାଟୋ। ତାପରେ ଦିଆହେଲା ଲାଷ୍ଟରେ ଧନିଆ ପତର୍ ଆଉ ଫାଇନାଲି ରେଡ଼ି ହେଇଗଲା ଆମର୍ ସେମି ଭଜା। ତ ଇଟା ତ ଥିଲା ଆଜିର୍ ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ ଆଉ ନ୍ୟୁ ରେସିପିରେ। Thank you for watching. Bye bye.